ଆମେ ଆମର୍ ଛୁଆକେ ପଢ଼େଇକରି ଡକ୍ଟର ବନାମା, ଇଞ୍ଜିନିୟର ବନାମା, ରାମ ଭଲିଆ ବନଉଛୁଁ? ଆପଣମାନେ ଆପଣଙ୍କର ପୁଅମାନଙ୍କୁ ରାମ ଭଲିଆ ବନଉଛନ୍, କୃଷ୍ଣ ଭଲିଆ ବନଉଛନ୍, ନା ନିଜେ ବନିଛନ୍? ଖାଲି ଆମେ ପୂଜା କରୁଛୁ ତାହାକୁ, ଆଉ କହୁଛୁ ଦୁନିଆରେ ଶାନ୍ତି ସ୍ଥାପନା ହଉ। ଆରେ ତାଙ୍କର ଭଲିଆ ହେଲେ ସିନା ଶାନ୍ତି ସ୍ଥାପନା ହେବା, ହେ କି ନୁହଁ? ତ ଭଗବାନ କହୁଛନ୍ତି ସମସ୍ତଙ୍କର ଦାୟିତ୍ୱ ଏ। ଆମର ନିଜ ନିଜର ଘରକୁ ଭଲସେ ରଖବାର ଦାୟିତ୍ୱ ଆମର ଏ। ବୁଝି ହେଲା? ଆମେ କେନ୍ତା କରି ଭଲସେ ରଖମା? ତ ସେଥିର ଲାଗି ଭଗବାନ ଆସିକରି ଆମକୁ ପାଠ ପଢଉଛନ୍। ଆପଣମାନେ ଦେଖିବେ, ଗୋଟେ ଛୋଟ ଛୁଆ ଗୁଟେ କିଛି ନାଇଁ ଜାଣିଥିବା, ସେ ଛୁଆକେ ସ୍କୁଲକେ ପଠେଇକରି ଯଦି ପାଠ ଭଲସେ ପଢଉଛନ୍, ସେ ଛୁଆ ଡାକ୍ତର ହେଇଯାଉଛେ, ସେ ଛୁଆ ଇଞ୍ଜିନିୟର ହେଇଯାଉଛେ, ସେ ଛୁଆ ଓକିଲ ହେଇଯାଉଛେ, ହଉଛେ କି ନାଇଁ? ପାଠ ପଢିକରି। ତ ଭଗବାନ କହୁଛନ୍ତି, ପାଠ ଦ୍ୱାରା ବି ଦେବୀ ଦେବତା ବନି ପାରବ। ଆଉ ସେ ପାଠ ଭଗବାନ ନିଜେ ଆସିକରି ପଢଉଛନ୍। ଆଉ ଭଗବାନ ଆମକୁ ଏନ୍ତା ଖାତା କଲମର ପାଠ ନାଇଁ ପଢାବାର୍, ଆମକୁ କାହାଣୀ ଆକାରେ, ଗପ ଆକାରେ ପଢଉଛନ୍। ଦେଖିଥିବେ, ଆଗ କାଲ ଯେନ୍ ଗୁରୁକୁଲରେ ପାଠ ପଢା ହେଉଥିଲା, କୌଣସି ହିନ୍ଦୀ ଇଂଲିଶ ପଢଉଥିଲେ? ବିଦେଶୀ ଶାସନ ଆସଲା ପରେ ସିନା ଆମର ତ ସଂସ୍କୃତ ପଢୁଥିଲା, ନାଇଁ ହେଲେ ଆମେ ପ୍ରତ୍ୟେକ ମଣିଷ ଦେବୀ ଦେବତା ଥିଲେ। ସମସ୍ତେ, ପ୍ରତ୍ୟେକ ମଣିଷକୁ, ପ୍ରତ୍ୟେକ ନରକୁ ନାରାୟଣ କୁହାଯାଉଥିଲା ଆଉ ପ୍ରତ୍ୟେକ ନାରୀକୁ ଲକ୍ଷ୍ମୀ ଭଳିଆ କୁହାଯାଉଥିଲା। ସେଥିର ଲାଗି ପ୍ରତ୍ୟେକ ଘରକେ ବୋହୂ ଆସିଲେ ଲକ୍ଷ୍ମୀ ଆସିଲା ବୋଲିକରି କହେସନ୍, କହେସନ୍ କି ନାଇଁ? ତ ଦେଖୁନ୍, କୁହାଯାଇଛେ କି ଏମାନେ ଯେତେବେଲେ ଆମର ଭାରତରେ ଥିଲେ, ଚାରି ପ୍ରକାରର ସୁଖ ଥିଲା, ଯାହାକେ ସ୍ୱର୍ଗ କୁହାଯାଉଥିଲା। ଆଉ ଇହାଦେ ଚାରି ପ୍ରକାରର ଦୁଃଖ ଅଛେ, ଯାହାକେ କି ନର୍କ କୁହାଯାଉଛି ବା କଲିଯୁଗ କୁହାଯାଉଛି। ଆପଣମାନେ ସଭେ ମାନୁଛନ୍ ଏଟା କଲିଯୁଗ ଏ ବୋଲିକରି? ତ କଲିଯୁଗ ବୋଲିକରି ତ କେନ୍ସି କାନ୍ଥରେ ଲେଖା ନାଇଁ ହୁଇ ଏଟା କଲିଯୁଗ ଏ ବୋଲିକରି। କିନ୍ତୁ ଆମେ ମଣିଷମାନଙ୍କର ଆଚାର ବିଚାର, ଚାଲିଚଲନ, କଥାବାର୍ତ୍ତା, ରହନ ସହନ, ଇ ସବୁକେ ଦେଖିକରି କହୁଛୁ ଏଟା କଲିଯୁଗ ଏ, କହୁଛୁ କି ନାଇଁ? ତ ଯଦି ମଣିଷ ଫେର୍ ଭଲ୍ ଚାଲିଚଲନ କରବା, ଫେର୍ କଥା, ଆଉ ଦେବୀ ଦେବତାଙ୍କର ମନ ଅଛି। ତ ଆମର୍ ମନ ଯେତେବେଲେ ଅଶାନ୍ତି ହେଇଯାଏସି, ଆମର୍ ମନ ଯେତେବେଲେ ଦୁଃଖୀ ହେଇଯାଏସି, ଆମେ ଯଦି କୌଣସି ପଣ୍ଡିତ ପାଖକେ ଗଲା କି ବ୍ରାହ୍ମଣ ପାଖକେ ଗଲା, କାଣା କହୁଛନ୍? ଆମର୍ ଘରେ ଅଶାନ୍ତି ହେଇଛେ, କି ଆମର୍ ମନ ଠିକ୍ ନାଇଁ ରହବାର୍, ବିଜନେସରେ ଘାଟା ପଡୁଛେ, କାଣା ହଉଛେ ବୋଲେ, ନାଇଁ, ତୁମେ ଗୁଟେ ଛୋଟିଆ ଯଜ୍ଞଟେ କର। ଯଜ୍ଞଟେ କରବ ବେଲେ ତୁମର ଇ ସବୁ ଯାକ ଠିକ୍ ହେଇଯିବା। ତ ଯଜ୍ଞରେ କାଣା କରାଯାଏସି? ଆପଣ ଯଜ୍ଞ କୁଣ୍ଡ ବନେଇବେ, ସେନ ଘିଅ ଆହୁତି ଦଉଛନ୍, ଆଉ ତାପରେ ଅନେକ ପ୍ରକାର କାଠ ଦିଆଯାଉଛେ, ଆଉ ତାପରେ ଭଜନ କାଣା କୁହାଯାଉଛେ? ହରେ ରାମ ହରେ କୃଷ୍ଣ। ଆର୍ ଆପଣମାନେ ଜାଣିଥିବେ, ଆମେ ଯେ ଯେତ୍କି ବି ଯଜ୍ଞ କରୁଛୁଁ, ଯଜ୍ଞ କଲେ ପ୍ରାୟ ବର୍ଷା ହେସି। କାଣା ହେସି କି, ଇ ଯେନ୍ ପରିବେଶ ଗୁଟେ ଶୁଦ୍ଧ ହେଇଯାଏସି, ପବିତ୍ର ହେଇଯାଏସି। ଘିଅରେ ଏତ୍କି ପାୱାର ଅଛେ, ଚନ୍ଦନ କାଠରେ ବା ଯେନ୍ ଶାଳ କାଠରେ, ଯାହା ବି ଯେନ୍ ଯେତ୍କି ବି ଯଜ୍ଞରେ ଲାଗ୍ସି, ସେ କାଠରେ ଏତ୍କି ପାୱାର ଅଛେ, ପରିବେଶକେ ସେ କିଛି ସମୟ ଲାଗି ଶୁଦ୍ଧ କରି ଶାନ୍ତି ଅଛି। ତ କାରଣ କାଣା ହଉଛେ? ଦେବୀ ଦେବତାଙ୍କର ଆମେ ପୁରା ଉଲ୍ଟା ହେଇଯାଇଛୁ। ଦେବୀ ଦେବତାଙ୍କର ବି ତନ ଅଛେ, ଶରୀର ଅଛେ, ଆମର ବି ଶରୀର ଅଛେ, କିନ୍ତୁ ତାଙ୍କର ଶରୀର ନିରୋଗୀ କାୟା ଅଛେ, ଆମର ଶରୀର ବିମାରୀ ହେଇଯାଇଛେ। ତାଙ୍କର ବି ମନ ଅଛେ, ଆମର ବି ମନ ଅଛେ, କିନ୍ତୁ ଆମର ମନ ଭିତରେ ଅଶାନ୍ତି, ଦୁଃଖ ସବୁ ଭରି କରି ଅଛେ। ଆଉ ସେମାନଙ୍କର ଜୀବନରେ ସୁଖ ଶାନ୍ତି ଥିଲା, ତ ଯାଇକି ଆମେ ତାଙ୍କର ଗୁଣଗାନ କରୁଛୁ, ତାଙ୍କର ମହିମା କରୁଛୁ। ତାଙ୍କର ପାଖେ ବି ଧନ ଅଛେ ଆର୍ ଆମର ପାଖେ ବି ଧନ ଅଛେ, କିନ୍ତୁ ତାଙ୍କର ଧନ ସୁଖ ଦଉଥିଲା, ଆମର ଧନ ଆଜି ଦୁଃଖ ଦଉଛି। ଆବଶ୍ୟକତା ଯଦି ଅଧିକା ଧନ ହେଇଗଲା, ଇନକମ ଟ୍ୟାକ୍ସ ଆସୁଛେ, ଚୋର ପଶୁଛନ୍ତି, ସରକାରର ନଜର ଆସୁଛେ, ଆସୁଛେ କି ନାଇଁ? ତାପରେ ଜନ ବି ଆଜି ତାଙ୍କର ଜନ ସୁଖଦାୟୀ ଥିଲେ, ଆଜି ଆମର ଦୁଃଖଦାୟୀ ହେଇଯାଇଛି।